ଏମିତି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ସବସ୍କ୍ରାଇବ୍ ବଟନକୁ ଦବାନ୍ତୁ ଏବଂ ନୋଟିଫିକେସନ୍ ବଟନକୁ ଦବାନ୍ତୁ। Hello guys, welcome to my channel. ଆଉ ଚାଲୁନ୍ ଆଗକେ ଦେଖମା କାଣା କାଣା ହଉଛି ଯେ। ତ ହେଲୋ ଫ୍ରେଣ୍ଡସ୍, ଆଉ ଇଟା ଦେଖି ପାରୁଥିବ, ଇଟା ମୁଇଁ ନଦୀକେ ଆସିଛେଁ। କେନ୍ତା ଅଛେ ଖାଲି ବ୍ୟାକଗ୍ରାଉଣ୍ଡ ଦେଖ, ପୁରା ଭିଉଟା ମସ୍ତ ଆସୁଛେ। ଆଉ ଦେଖ ଇଟା ଭଲ୍ ମାନେ ବଢ଼ିଆ ଦିଶୁଛେ ବି, ଆଉ ଭଲ୍ ଲାଗୁଛେ। ଜାଲ୍ ଟନା ହେଇକିରି ଆଜି ମାଛ୍ ଧରା ହେବା। ତ ଆଗକେ ଦେଖୁଥାଉନ୍ ଜାଲ୍ କେନ୍ତା ଟନା ହଉଛି, ଚାଲୁନ୍ ଆଗକେ ଦେଖମା।